ହାଏ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ଆପଣ ସବୁ ବଢ଼ିଆ ଥିବେ। ଇଟା ଖଲା ଶୋଇ ଆସିଥିଲି ତ, ମୁଇଁ ଟିକେ ଧାନ୍ ଧୁନା ଟିକେ ଜଗବାର୍ ଥିଲା ତ, ହେଥିଲାଗି ମୁଇଁ ଟିକେ ଖଲା ଇଟା ଧାନ୍‌କେ ଟିକେ ଦେଖେଇ ଦଉଛେଁ ଭଲ୍ କରି। ଚାରିପଟେ ଧାନ୍‌କେ ଟିକେ ଦେଖେଇ ଦଉଛେଁ। ଇଟା ମୁଇଁ ଘରକୁ ବାହାରି ଯାଉଛେଁ, ଇଟା ରାସ୍ତାନେ ଯାଉଛେଁ। ଇଟା ଗଲା ପରେ ରାସ୍ତାକେ ଚାଲି ଚାଲି ଯାଉଛେଁ। ଗଲା ପରେ ମନ୍ଦିର୍ ଅଛି, ମନ୍ଦିର୍ ଟିକେ ଦେଖେଇ ଦଉଛେଁ। ଦେଖେଇ ଦେଲା ପରେ ଇଟା ଘରକେ ପଲେଇ ଆସ୍ଲି। ପଲେଇ ଆସ୍ଲା ପରେ ଇଟା ଘରକେ ପଲେଇ ଆସ୍ଲେ, ଇଟା ଦେଖା ଦେଖି କରି ଆମର୍ ଘରେ ଇଟା ଜୁଏ ଦେଖି ତାପି ଦଉଛେଁ। ତାପି ଦେଲା ପରେ ଯେନ୍ତା ଥଣ୍ଡା ଲାଗୁଛେ, ବନେ କରଖନ୍ ସେକି ସୁକା ହେଇଯାଉଛେଁ। ସେକି ହେଲା ପରେ ଇଟା ଘରକେ ପଲେଇ ଆସ୍ଛେଁ ଆରି। ପଲେଇ ଆସ୍ଲା ପରେ ଇଟା ବରସ୍‌କେ ଟିକେ ପେନ୍ ପୁନା ନେଲି, ଟିକେ ହାତେ ଦେଇ ଦଉଛେଁ, ଚଉଲି ଦଉଛେଁ, ବରସ୍‌କେ ଇଟା କରି ଦଉଛେଁ। ଜଲ୍ଦି ସରି ସୁରା ଯିବ ବୋଲି ବରସ୍‌କେ ସ୍ପିଡ୍ ନେ କରି ଦଉଛେଁ। ଥଣ୍ଡା ବି ଯେନ୍ତା ଲାଗୁଛେ, ବରସ୍ କରି କୁରା ବି ନାଇଁ ହେବାର୍। ଇଟା ବରସ୍ ବୁରାସ୍‌କେ ରେତି ରୁତା ଦଉଛେଁ ଇଟା। ଭଲ୍ କରି ଟିକେ ରେତି ଦେସି, ସଫା ସୁଫି କରିଦେସି ବୋଲଛେଁ, କରି ଦଉଛେଁ।